ଆପଣଙ୍କ ନାଁ କାଣା? ମୋର୍ ନାଁ ରାମକୃଷ୍ଣ ଭୋଇ। ଗାଁ? ଗାଁ ଦେଜୁରୀ, ପୂର୍ବତନ ୱାର୍ଡ ମେମ୍ବର ମୁଇଁ। ଯେନ୍ ପାଣି ସମସ୍ୟାଟା କେତେ ଦିନରୁ ଚାଲିଛେ? ପାଣି ସମସ୍ୟା ବହୁତ ଆଗରୁ ଏକା ଅଛେ ଆଜ୍ଞା, ବହୁତ ଆଗରୁ ପାଣି ସମସ୍ୟା ଅଛେ। ପାଣି ସମସ୍ୟା ଲାଗି ବହୁତ ଅସୁବିଧାର ସମ୍ମୁଖୀନ କରୁଛୁ ଆମର୍ ଗାଁ। ଯେନ୍ ବୋର୍ଟା ଆସିଥିଲା, ଏଇଟା କେନେ ଆସିଥିଲା? ଏ ବୋର୍ଟା ଏଇଟା ଆମର୍ ଦେଜୁରୀ ସବୁ ସମସ୍ତଙ୍କର ଗୁଟେ ମାନେ ସ୍ଥାୟୀ ହିସାବେ କେନ୍ ପାଖେ ସରକାରୀ ହିସାବେ ଆସିଥିଲା କି ନାଇଁ ଏ ବୋର୍ଟା। ତ ସେଟା ଆମର୍ ନିଜର୍ ହିସାବେ ଆମେ ସମସ୍ତେ କଥା ହେଇଥିଲୁଁ, ଆମର୍ ଗାଁ ବାସିନ୍ଦା ଡିସାଇଡ଼୍ କରିଥିଲୁଁ ଯେ ଆମର୍ ସ୍କୁଲ୍ ନେ କୁଡ଼ାମୁ, ସେନ ତ ବୋର୍ ନାଇଁ ନା, ପିଲା ଛୁଆମାନଙ୍କର୍ ଲାଗି ଖାନା ଖାଇଲା ବେଲେ କେନ୍ ପାନ୍ ଉଚେଇ ନାଇଁ ପାରବା, ପାନ୍ ନାଇଁ ପାଇ ପାରବା, ସ୍କୁଲ୍ ନେ କର୍ମୁ ବୋଲିକିନା ଆମେ ସବୁ ଲୋକ୍ ସେନେ ମନୋନୀତ କରିଥିଲୁଁ। ସେ ବୋର୍ଟା ଜଣେ ବଲପୂର୍ବକ ନେଇକିନା ତାର୍ ଘରେ ଏଟା କୁଡ଼େଇଛେ। ଏଟା କେନ୍ ସେ ବାବୁର୍ ନାଁ କାଣା? ସେ ବାବୁର୍ ନାଁ ହଉଛେ ଗୋପାଲ ବଗର୍ତ୍ତି। ଏଟା ସେମାନେ କାର୍ ଶକ୍ତି ମାନେ ଏଟା କରୁଛେ କାମ୍? ସେମାନେ ଯେତେବେଲେ ତାଙ୍କର୍ ବାହାଦୁରୀ ଚାଲୁଛେ ପ୍ରତ୍ୟେକ କଥାରେ, ଇ କଥାରେ ବୋଲି କରି ନାଇଁ, ପ୍ରତ୍ୟେକ କଥାରେ ତାଙ୍କର୍ ବାହାଦୁରୀ ଚାଲୁଛେ ଯେ ମୋର୍ ପାର୍ଟି ଅଛନ୍, ମୁଇଁ। ପାର୍ଟି କେନ୍ ପାର୍ଟି ନେଇଛନ୍ ସେମାନେ? ସେମାନେ ବିଜେପି। ତ ମୋର୍ ପାର୍ଟି ଅଛନ୍, ମୋର୍ ଏମଏଲଏ ଅଛନ୍। ଏମଏଲଏ କେନ୍ ଅଛନ୍? ଏମଏଲଏ ଲହଡ଼ବାଗ। ତ ତାଙ୍କର୍, ମତେ କିଏ କାହା ନାଇଁ କରିପାରନ୍। ସେମାନେ ବୋର୍ ତାକର୍ ସରକାରୀଟା ବି ତାକର୍ ଘରେ କୁଡ଼େଇଛନ୍। ହଁ, ସରକାରୀଟା ନେଇକରି ତାକର୍ ଘରେ କୁଡ଼େଇଛନ୍। ମୁଇଁ ପହେଲା ଶୁଣୁଥିଲି ସେ ବୋର୍ ଯେ ଆମେ ପଇସା ଦେଇକରି କୁଡ଼େଇଛୁଁ ବୋଲୁଥିଲେ। ତାଙ୍କର୍ ପାର୍ଟିର୍ ଲୋକମାନେ ବି କହୁଥିଲେ ମତେ। ତାଙ୍କର୍ ପାର୍ଟିର୍ ପିଲାମାନେ ବି କହୁଥିଲେ, ତାଙ୍କର୍ ପରା, ତାଙ୍କର୍ ଭାଇ ଦାଇମାନେ ବି କହୁଥିଲେ ଯେ ଇଟା ତାଙ୍କର୍ ନିଜେ ପଇସା ଦେଇକରି କୁଡ଼େଇଛନ୍ ବୋଲିକିନା। ହେଲେ ପରେ ଯେତେବେଲେ ଇନକ୍ୱାରି କରାଗଲା, ଟିକେ ଟିକେ ଯେ କଥା ଶୁଣବାର୍ ପାଇଲୁ ଯେ ସେଟା ଆମର୍ ସରକାର ମାନେ ଗଭର୍ନମେଣ୍ଟରୁ ଆଏଲା। ଆମେ ଆରଏସଡବ୍ଲୁ ଯେତେବେଲେ ଜେଇ ଆଜ୍ଞା କଲ୍ କଲୁ, ଜେଇ ଆଜ୍ଞା କହିଲେ ଯେ ନାଇଁ, ସେଟା ଗଭର୍ନମେଣ୍ଟରଟା ବୋଇଲାକେ। ଗଭର୍ନମେଣ୍ଟରଟା, ତାପରେ ଗଭର୍ନମେଣ୍ଟର ତ ସେଟା ସେ କାଁ କରି ନେଇକରି କୁଡ଼ାଲା ବୋଲିକିନା ଏଇଟା ଆମେ ସମସ୍ତେ ଏଟା କଥାବାର୍ତ୍ତା।